ହ୍ୟାଲୋ, ହାଏ, ନମସ୍କାର, ନୂଆଖାଇ ଜୁହାର। ମୁଇଁ ଜଗନ୍ନାଥ, ଆପଣମାନଙ୍କୁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଜଗନ୍ନାଥ ମିକ୍ସ ଚ୍ୟାନେଲ୍‌କେ। ଆପଣମାନେ ଭାବୁଥିବେ କି ମୁଇଁ ଆଜି ସମ୍ବଲପୁରୀରେ କେନ୍ତା ଭଏସ୍ ଦଉଛେ ବୋଲି, ତ ମୁଇଁ କହୁଛି କି ମୁଇଁ ଗୁଟେ ସମ୍ବଲପୁରିଆ ଆଏ, ଆଉ ଆଜିର ଆମର ସମ୍ବଲପୁରିଆ ମାନଙ୍କର ଗୁଟେ ବହୁତ ବଡ଼ ତିହାରଟେ ଆଏ। ତ ମୁଇଁ ଆଜି ସମ୍ବଲପୁରୀରେ ଭଏସ୍ ହେଥିର୍ ଦେଲି। ତ ହିନ୍ଦୀରେ ଏଥିର୍ ଲାଗି ଦେସି କି ସଭେ ବୁଝି ପାରବେ ବୋଲି, ଭିଡିଓ ଦେଖିଲେ ବହୁତ ଲୋକ ବୁଝି ପାରବେ ବୋଲି। ହିନ୍ଦୀକେ ବହୁତ ଲୋକ ବୁଝସନ୍, ତ ସେଥିର୍ ଲାଗି ବୋଲି ମୁଇଁ ହିନ୍ଦୀରେ ଭଏସ୍ ଦେସି। ତ ଗାଇସ୍, ଆମେ ଆଜି ତିହାର ମାନସୁଁ, ନୂଆଖାଇ ତିହାର, ସେଥି ଆମେ ଖାଏସୁଁ, ପିଇସୁଁ, ଏକ ହେଇକରି ରହେସୁଁ, ମସ୍ତ ପୁରା ଗାଲି ହେଇଥିଲେ ବୋଲି ପଡ଼ସୁଁ। ତ ଚାଲୁନ୍, ଭିଡିଓକେ କଣ୍ଟିନ୍ୟୁ କରୁନ୍। କେନ୍ତା ଲାଗଲା ମୋର୍ ଭିଡିଓ କହେବେ ଆପଣମାନେ, କମେଣ୍ଟ କରବେ କି ମୋର୍ କେନ୍ ଭଏସ୍ ଭଲ୍ ଲାଗଲା। ଯଦି ସମ୍ବଲପୁରୀରେ ବେଶୀ କମେଣ୍ଟ କଲେ ବେଲେ ମୁଇଁ ଆଗକେ ସମ୍ବଲପୁରୀରେ ଭଏସ୍ ଦେମି, ହିନ୍ଦୀରେ ବେଶୀ କମେଣ୍ଟ କଲେ ବେଲେ ହିନ୍ଦୀରେ ଦେମି। ତ ଗାଇସ୍, ନମସ୍କାର। ତ ଫ୍ରେଣ୍ଡସ୍, ଦେଖୁଥିବେ, ଏଇଟା ମୋର୍ ବାପା ପୂଜା କରୁଛନ୍। ଏଇଟା ଆମେ ଆମର୍ ଦେବତାନୁ ପୂଜା କରୁଛୁଁ। ଇହାଦେ ଯେନ୍ ମୋର୍ ବାପା ପୂଜା କଲେ, ଏଇଟା ଆମର୍ ଦେବତାନୁ ପୂଜା କଲେ। ଆଉ ଏଇଟା ଆମର୍ ଟେଟକୁନେ, ମାନେ କି ଆମେ ସମ୍ବଲପୁରିଆ ମାନେ, ମାନେ କି ଆମେ ଯେନ୍ ମାନେ ବି ନୂଆଖାଇ ମାନସୁଁ, ସବୁଠାନେ ଆମେ ଯେତେ ଦେବୀ ଦେବତା ମାନସୁଁ, ସମକୁ ପୂଜା କରସୁଁ। ତ ଏଇଟା ଆମର୍ ଜୁହ୍ନା ଘର୍ ଏ, ଯେନ୍ ଆଘୁ ଆମେ ଥିଲୁ ହେନୁ। ତ ଏଇଟା ଆମେ ପୂଜା କରି ନାଇଁ ସକାଲୁ। ଏଇଟା ଆମର୍ ମହାପୁରୁନୁ ପୂଜା କରୁଛୁଁ, ମହାପୁରୁ ଆନ୍ ଇଟା। ଆଉ ଏଇଟା ଦେଖୁଥିବେ, ଏଇଟା ମୋର୍ ମା ଏଇଟା ଲକ୍ଷ୍ମୀ ବସଉଛନ୍। ଇହାଦେ ଏଇଟା ଲକ୍ଷ୍ମୀ ବସଉଛନ୍। ଏଇଟା ଦେଖୁନ୍, ଲକ୍ଷ୍ମୀ ବସେଇଛନ୍। ତାରପରେ ଆମେ ଖେଲୁଁ, ବାକି ଖେଲାଥିର୍ ଭିଡିଓ ନାଇଁ ବନେଇ। ତ ଏଇଟା ଦେଖୁଥିବେ, ଏନ୍ତା ପ୍ରୋଗ୍ରାମ ଆମର୍ ଗାଁନୁ ହେସି, ଏନ୍ତା ପ୍ରୋଗ୍ରାମ ମାନେ। ତ ଭିଡିଓକେ କଣ୍ଟିନ୍ୟୁ କରୁନ୍, ମୁଇଁ ମ୍ୟୁଜିକ୍‌କେ ଦେଇ ନଉଛେଁ, ଭଲ୍ ଲାଗ୍ବା। ତ ଭିଡିଓକେ ଦେଖୁନ୍, କଣ୍ଟିନ୍ୟୁ କରୁନ୍।